ଇ ଦୁକାନ ବେଲେ କାହିଁ ଗଲେ ଦେଖିଛ କେଁ? ଆସ ତ। ନାଇଁ। ହଁ? ମୋର୍ କଥା ଶୁନ। ପଲାବ କେଁ? ଇଟା ତୁମେ ନେଟ୍ ରେ ଛାଡ଼ି ଦିଅ। ଇଟା ନେଟ୍ ରେ ଛାଡ଼ି ଦେମି। ଇଟା ଯିଏ କହୁଛି ତାର୍ ପୁରସ୍କାର ପାଇବ। ହଁ, ଇଟା ମୁଇଁ ନେଟ୍ ରେ ଛାଡ଼ି ଦଉଛେଁ। ଇଟା ଇନୁ ଦେଖ। ନରେନ୍ଦ୍ର ମୋଦି। ହଁ। ଠିକ୍ ଅଛେ, ଇଟା ମୁଇଁ ଛାଡ଼ି ଦଉଛେଁ ନେଟ୍ ରେ ଇଟା। ଇଟା ଯିଏ କହିପାରବା କେତେ କାଣା ଦେମା? କାଣା ଦେମା ତୁମେ କହ। କାର୍ ଗୁଟେ ଦେମା, ମୁଇଁ ହଗି ନି ଯାଏ ଯୋଡ଼େ କାର୍। ଇଆଡ଼େ ଆସ। ସେ ହେଟା ଦୁଇଟା କାର୍ ହଗିକିରି ପକେଇ ନି, କୁକୁର ଖାଇ। ହେଟା ତମରଟେ ସବୁ? ହଁ। ଏଇଟା କାଣା କେଞ୍ଚୁଆଟେ? କେଞ୍ଚୁଆ ଏନ୍ତା ଜିନିଷ ଘିନି ପାରବା? ନାଇଁ ପାରେ, ନାଇଁ ପାରେ। ଏ ବାବୁ। ତମେ ଝାଡ଼ା ଗୋଟେ ପକେଇକି ଦୁଇଟା କାର୍ ରହୁଛ ବୋଇଲେ ହେଟା କାଣା? ଆଉ ମୁଇଁ ବରଗଡ଼ରେ ଦୁଇଟା କାର୍ ଝାଡ଼ା ବସିକିରି ଉହଲି ଦେମି। ତୁମେ ପଞ୍ଚେ ଥିବ ଭେଟି ନି। ତାମାନେ ନେଟ୍ରେ ଏକା ଛାଡ଼ବ। ହଁ, ଛାଡ଼ମି। ହଁ। ଯେ ମୁଇଁ ନାଇଁ ନିଆ। ସେ କେତେ ବଡ଼ ଲୋକ ଯେ ଗିରା ନଦୀ ନ ଆଜି ମାଇକ୍ ଆନାଉନ୍ସ ହେବା। ଦୁଇଟା କାର୍, ଦୁଇଟା ବୁଲେଟ୍, ହିରୋ ହୋଣ୍ଡାକେ ସେନ ମୁଇଁ ପକେଇ ଦେଇଦି। ପକେଇ ଝାଡ଼ା ଗଲା ବାଟେ। ବେଲେ ସେଟା ତାମାନେ ଅଲ୍ ଓଡ଼ିଶା ଯିବା। ଇଟା କାଣା ଲେଖା ହେଇଛେ? ଇଟା କେତେ ଆରବ ଲେଖା ହେଇଛେ? ଇଟା ନାଇଁ ଜାନେ। ଇଟା ଦେଖ, ଇଟା କେତେ? ଇଟା କେତେ? ଇଟା 5000। 5000? ଇଟା? ଆରବ। 5000 ଆରବ। ଇ ବାପରେ! ଆପଣ ଖରାପ ନାଇଁ ଭାବ। ନାଇଁ ବାବା, ହେତେ ନାଇଁ। ତୁମେ ଇଟା ଭେଟ ପଡ଼ିଛ କୁଲିହା ପଟେ ଅ ବୋଲିକରି ମୁଇଁ ତୁମନ ଇହା ଭେଟ ପଡୁଛେ। ଓ, ମୁଇଁ କୁଲିହା? ହଁ। ତମେ ଏତେ ବଡ଼ ଲୋକ, ପ୍ରାଇମ ମିନିଷ୍ଟର ଯାହାର ସାମନେ କଥା କହି ନାଇଁ ପାର, ହଁ ବୋଲି ଥ, ସିଂହ, ମୁଇଁ ଯେନ୍ତେ, ସିଂହ, ସିଂହ ସାଙ୍ଗେ କଥା। ଇ ମାନେ, ଇ ସିଂହ ମୁଇଁ। ରଖ ଦାଦା, ସିଂହ ନା। ଏ କଲେକ୍ଟର ବିଡିଓ ମୋର୍ ସାଙ୍ଗେ ମୁଡ୍ ଉଠେଇକରି କାଁ ହେଲା ବାପା କଥା ନୁହଁ। ହଁ, ଡରୁଛନ୍। କାଣେ ହୋ ହେନ୍ତା କହୁ? ମାର ଆଶୀର୍ବାଦ ଅଛେ ତମର। ଆଁ? ମାର ଆଶୀର୍ବାଦ ଅଛେ, ମାନେ ଡରି ଯାଉଛନ୍। ହେନ୍ତା? ଆଉ? ଏ, ଇରାଶିଷ, ତୁ ହେଟାରେ ବସି ଯା। ହେନ୍ତା କେ ହେବାର କାରଣ କାଣେ? ଇରାଶିଷ ବି ବସସି ତମକେ। କେନ୍ତା? ମାନେ ମାର ଆଶୀର୍ବାଦ ଅଛେ ହେଲେ ହେତିର୍ ଲାଗି ସବ୍ ମାନୁଛନ୍ ତମକେ। ପୃଥିବୀ ୱାର୍ଲଡ ଗଭର୍ଣ୍ଣର ବେଲେ ତାର ଅର୍ଥ ବାଇଡେନ କେ ବସେଇ ଦେଇ ପାରମି, ଟ୍ରମ୍ପ କେ ବସେଇ ଦେଇ ପାରମି, ନରେନ୍ଦ୍ର ମୋଦି କେ ବସେଇ ଦେମି। ତ ମୁଇଁ ନରେନ୍ଦ୍ର ମୋଦି ଲେଖିଛେ, କେତେ ମିନିଟ୍ରେ ବସେଇ ଦେବା ପାଇଁ ମୁଇଁ ଚାହେଁ। ନାଇଁ, ତମେ ଥାଇଦିଅ, ମୁଇଁ ହେଲା। ତମେ ଯ ଏଥର, ମୁଇଁ ଦୁକାନ ବାଲେ ଅଛନ୍। ହଁ। କେତେ ମିନିଟ୍ ଭିତରେ? ଇ ହଁ ତ ନରେନ୍ଦ୍ର ମୋଦି କେ ବସ ବୋଇଲେ ବସି ଯିବାର କାରଣ କାଣେ କିଛି ନାଇଁ କହି। ତମେ ଜାନବ ହେଟା, ମୁଇଁ କେନ୍ତା ଜାନମି? ଟିକେ ସାଇକୋଲୋଜିରେ କହ। ମୁଇଁ କେନ୍ତା ଜାନମି? ହେ, ମୁଇଁ କହିଲି ଯେ ମାର ଆଶୀର୍ବାଦ ଅଛେ ପୁରେ। ଏ, ମୋହନ ମାଝୀ, ଆଜ୍ଞା, ହଁ। ଆପଣ ବସି ଯାଆନ୍ତୁ। ହଁ। ନାଇଁ ବସେ ବୁସା କେନ୍ତା ନାଇଁ କହେ। ମାନେ ତମେ ଝାଡ଼ା ଗଲେ ଦୁଇଟା ଗାଡ଼ି ଛାଡ଼ିକି ରହୁଛ। ହଁ। ତମର ମାର ଆଶୀର୍ବାଦ ଅଛେ ହେଲେ ହେତିରେ ସବ୍ ଡରି ଯାଉଛନ୍। ମୁଇଁ ଗୁଟେ ଜାଗାରେ ଆୟାରକେ ଉତିରମି ଦାଦା, ଆର୍ ସେ ଆୟାର ସୁନା ହେଇଯିବା ବେଲେ ନରେନ୍ଦ୍ର ମୋଦି ଦେଖବା, ପରାଗ କରି ମରିଯିବା। ହଁ। କାଣା ହେଇଯିବା? ଯେ ତମେ କେନ୍ତା ସେ ଉଡ଼ି ଉଡ଼ି ଝୁଲିକି ଡାନ୍ସ କରସି ବୋଲୁଥିଲ ହେଟା? ହଁ, ସେଟା ହେବା ନା, ହେବା, ସେଟା ମୁଇଁ ଦେଖାବି ଟାଇମ୍ ଯେ ନରେନ୍ଦ୍ର ମୋଦିକେ ଆର୍ ମୋହନ ମାଝୀକେ ଡାକ ଦେବି। ହଁ। ଶୁଣୁନ୍ ନା ଆପଣ। ହଁ। ଇଟାକେ ମେଲଛା ବିପଦ ବନେଇଦେମି ଆର୍ ଦେଖେଇଦେମି। କେନ୍ତା ହେବା ଏଟା? ଏଟା ମୁଡ୍ ଖରାପ ହେଇଯିବା। ମୋର୍ ଗୋଡ଼ ନାଇଁ ଦେଖାବ। ଉଠ, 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 ଉଠ। ଏ, ର, ର, ର। କେନ୍ତା ହେଇଯିବା, କେନ୍ତା ହେଇଯିବା? ମତେ ଜୁହାର କରବ ତମେ। ତମେ ବଡ଼ ଲୋକ। ତୁମର କଥା, ମୁଇଁ ଇନ ବାଏଲ୍ ନାଇଁ ଗଦା ହେଇଛେ। ହଉ, ମୁଇଁ ଆଉଛେଁ, ମୁଇଁ ଆଉଛେଁ, ଆଉଛେଁ। ବାଏଲ୍ ଯେନ୍ ଗଦା ନାଇଁ ହେଇଛେ। ନରେନ୍ଦ୍ର ମୋଦିକେ ବାଇଡେନକେ ଉତରାମି, ଆର୍ ୟାର୍ ମୁହୁଁ କରିଦେମି, ୟାର୍ ମୁହୁଁ କରବାକେ ଲେହକିବାକେ ସେ ବାଏଲ୍ ଚଉଲ୍ ହେଇଯାଇଥିଲେ କେନ୍ତା ହେବା ହେନ? ଇଏ ବା, ଦେଖିକରି ମୁଡ୍ ଖରାପ ହେଇଯିବା, ସବୁ ପଞ୍ଚାୟତରେ ବାଣ୍ଟିବେ। ମରି ଯାସନ୍ ହେନ୍ତାଟା। ସଦେ। ପଞ୍ଚାୟତରେ ବାଣ୍ଟିବେ ନେଇକରି। ନି, ଆପଣଙ୍କୁ ଆଉ ଥରେ କହି ପଲୁଛେଁ। ଇଟା ବାଏଲ୍ ଚିର୍ ପେ ଗଦା ହେଇଛେ ତ ଦାଦା। ହଁ। ହଁ? ତାଙ୍କୁ ହିଆଡ଼େ ମୁହୁଁ କରାମି ଆର୍ ଇଆଡ଼େ ମୁହୁଁ କରତ ବଲମି କି ସେଟା ଚାଉଲ୍ ହେଇଯାଇଥିବା। ଇଏ ହେଟା ପୁରା ହେଟା ପଞ୍ଚାୟତରେ ବଣ୍ଟା ହେବା, ବଣ୍ଟା ହେବା। ସବ୍ ଖାଇବେ। ଖାଇବେ। ଗୁଟେ ଆୟାରକେ ଡାକି ନେଇଯିମି। ସେ ଆୟାର ସୁନା ହେଇଗଲେ କେନ୍ତା ହେବା? ଆଉ କାଣା, ସବ୍ ତ ଓଡ଼ିଶାରେ ଇଆଡ଼େ ଧନୀ ହେଇଯିମା, ପଶ୍ଚିମ ଓଡ଼ିଶାରେ। ଗୁଟେ ଆୟାର ସୁନା ହେଇଯାଇଛେ, କେନ୍ତା କରବ ସେଟା? କାଣା ପ୍ରାଇଜ୍ ଦେବ ମତେ? ହେଥିର୍ ଖଣ୍ଡେ ଖଣ୍ଡେ ତ ସବକେ ବାଣ୍ଟିଲେ ସବ୍ ଧନୀ ହେଇଯିବେ। ଏଟା 10ଟା ବସ୍ ପଠଉଛେ। କେନ୍କେ? କଟକ ଆର୍ ଭୁବନେଶ୍ୱର। ତମେ ଯ। ତାକର କେତେ ହିମ୍ମତ ଅଛେ। ତମେ ଯ। ଯେ ଘେଁସ ମାଟି ମାତା ନ ଉତରବେ, ହଁ। ଆର୍ ମୁଇଁ ମା'କେ ଯେନ୍ ମେଲଛା ବନେଇଦେନି, ହଁ। ବାଏଲ୍କେ ଯେନ୍ ଚଉଲ୍ ଟିପେ ବନେଇଦେନି, ତାର୍ ଉପାଧି କାଣା ଦେବ ତମେ? ତମେ ଯ, ତମେ ଯ, ଫେର୍ ଭେଟ୍ ପଡ଼ମା। ଉପାଧିଟା ମୋର୍ କାଣା ହେବା? ହେଟା ପଚରାମା। ତମେ ଯ, ମୁଇଁ ନେ ଅଟକେନ, ମୋର୍ କାମ ଅଛେ ଇନୁ। ରଖ। ହଁ ଆଜ୍ଞା, ଯ। ତୁମେ କାଲି ପରଦିନ ପଡ଼ିଆକେ ଆସ ଟିକେ। କାଁ କର୍ମା? ଯେନ୍ଟା ବର୍ଗିମି ନି କର। ଠିକ୍ ଅଛେ, ଠିକ୍ ଅଛେ। ତମର୍ ପରେ ସବୁ ନକର ଚାକର ଅଛନ୍, ଆର୍ ମତେ ଫେର୍ କାଁ ବର୍ଗିବ? ତୁମେ ଭାଇ ହିସାବେ ଆଇବ। ଓହୋ। माने गंभीर समुद्र कितने गंभीर रहते हैं, उसको देखने का। देखने, ठीक है। माने ये भारत महासागर कितने गंभीर। ଯେ ଲଭ୍ ବାଲା ଶାୟରୀ ଜାନିଛ କେଁ? ହଁ। ହଁ, ଗୁଟେ କହ ତ ଲଭ୍ ବାଲା ଶାୟରୀ। ଭଲ୍ ପାଉଥିଲ କାହାକେ? ଗହିରା କେତେ ଅଛି? ଭଲ୍ ପାଉଥିଲ କାହାକେ? ହେଁ? ଭଲ୍ ପାଉଥିଲ କେଁ? କାହାକେ ଆଗରୁ ପିଲା ବେଲେ? ମତେ ମୋର୍ ସେବା କରନ୍ତି କରିସ୍ମା ଏବଂ କାଜଲ। ହଁ। ହଁ। ଏବଂ ଶ୍ରୀଦେବୀ ଏବଂ ଆଲକା ୟାଗ୍ନିକ ମୋର୍ ସେବା କରସନ୍ ସେମାନେ, ମୁଇଁ ଚାହିଁଲେ ଆଏସନ୍ ସେମାନେ। କାଁ କରସନ୍? ସେବା କରସନ୍। କାଁ ସେବା କରସନ୍? ମୁଇଁ ଯାହା ଚାହେଁନି ତାହା କରେ। ତାକୁ ପାଇଁ ଘର ଦୁଆର ବନେଇ ଦେଇଛେଁ ଆଗେ ରହିକି। ହଁ। ହଁ, ହେନେ ଛଅଟା ଘର ବନା ହେଇଛେ, କାଜଲକେ ଗୁଟେ ଦେଇଛେଁ, କବିତା କୃଷ୍ଣମୂର୍ତ୍ତିକେ ଗୁଟେ ଦେଇଛେଁ। ଯେ କାଁ ସେବା କରସନ୍ ଯେ କହ? ମୁଇଁ ଯେନ୍ଟା ଅର୍ଡର କରମି ସେ କରବେ। ରୋଡ ବନ୍ଧା, ରୋଡ ବନ୍ଧାବା, ଆଲକା ୟାଗ୍ନିକ, କବିତା କୃଷ୍ଣମୂର୍ତ୍ତି ଚପଲ ଧୋଇବୁ ଯା, ଚପଲ ଧୋଇ ଯିବା, ଗୁରୁ ବୋଲି ସେବା କରବା। ଓହୋ, ଏନ୍ତା କରୁଛନ୍ ସବେ। ସେଟା ଦେଖବାର୍ ଲାଗି ଇନ ପଇଦା ନି ହେବାର ଆଜ୍ଞା। ଦେଖ, ଗାଡ଼ି ହଉଛେ ଇଆଡ଼େ। ଦାଦା, ସେଟା ଟିକେ କହ। ଆଜି ମତେ ମିଲି। ଆଜି ମତେ ମିଳିଗଲା ମୋ ମନ ମୟୂରୀ, ଛାଡ଼ିବିନି ତୁମକୁ ମୁଁ ଯିବି ପଛେ ମରି, ବହୁଦିନ ଖୋଜି ଖୋଜି ପାଇଛି ତୁମକୁ ଆଜି, ତୁମେ ମୋର ମନ ମୟୂରୀ। ସଜିଲି ମୁଁ ତୁମ ମୟୂରୀ। ବାଃ, ଭେରି। ଜହ୍ନ ହସିବ ଖିରି ଖିରି, ଆମେ ଗଢ଼ିବା ସ୍ୱପ୍ନପୁରୀ, ତମେ ନ ଯିବ କେବେ ଡରି। ମିଥୁନ ଚକ୍ରବର୍ତ୍ତୀ, ସଲମାନ ଖାନ ଆଉ ଅଜୟ ଦେବଗନ। 10 ମିନିଟ୍ ଭିତରେ ତୁମ ମଇଦାନକେ ଆ ଯାନା। ସେଲୁଟ ଆଜ୍ଞା, ଯାଉଛୁଁ। ଏବେ କିନି ଆସ। ପୁରା ହେବେ, ତମର କଥା ଦିନେ ହେବେ କେଁ? ଏ ବିରାଟ କୋହଲି, ଗାଭାସ୍କର, ତୁଇ 2 ମିନିଟ୍ ଭିତରେ ପଡ଼ିଆକେ ଏରୋପ୍ଲେନ୍ ଥି ଆ। ଏବେ କିନି ଆସ। ଯେ ତମର ସେ ଏରୋପ୍ଲେନ୍ ମାନେ କେନ୍ କେନ୍ ଆଡ଼େ ଆଜକା ଯାଇଛେ? ଆଉଛେ, ଇ ବାରା ଉଠାମୁ ଆଏ, ବାରା ଉଠାଲେ ହେନ ପଡ଼ବା, ହେନ ହେନକେ ରହି ଯିବା। ଆମ ଘର ଦୁଆରକେ ମୋର୍ ନିକେ ଇହାଦେ 5 ବରଷ ହେଲାନ, କେନ୍ସି ପିଲା ଟୁଣନ୍ ନି, ତୁମେ ଟୁଣାଲ ବୋଲି ମୋର୍ ଛାତି ବଢ଼େଇ ହେଇଗଲା, ହଁ, ହଁ। ପେଟ୍ ଟିକେ ପୁରିଗଲା। ଇମାନେ ମାନେ କିହେ କଥା ନୁହେଁ, କେନ୍ତା ବାଟ? ଏମାନେ ଡରି ଯାଉଛନ୍ ସବେ। କାଁ ହେଲା ଯେ? ମା କାଳୀ ଯେ ସାଧନା କରୁଛେ। ହଁ, ବେସ୍। ହାଁ? ଯେ ମତେ କିଛି ନାଇଁ କର ତ ତମେ? ନାଇଁ। ଯେ ଶୁନ, ତୁମେ କାଣା ଚାହୁଁଛ, କାଣା? ଦିନେ ଆସ ବସମା, ଆମର ଦୁଇ ଚାରିଟା ପିଲା ଅଛନ୍, ତମର ସାଙ୍ଗସାଥି ମାନେ ଥିବେ କେଁ? ଯେ ଇମାନେ ମାନେ ମତେ ଇନେ କିହେ ନାଇଁ ଚିହ୍ନ, କାଣା ନାଇଁ କାଣା? ଠିକ୍ ଅଛି, ର, ଫୋନ୍ ଟେ ହେଲାନ, ର। କେନ୍ତା ନାଇଁ ଚିହ୍ନ ଦାଦା? ଯ, ତମେ, ମୁଇଁ ଯାଏସି ନ, ଇ ଦୁକାନ ବାଲେ ତମେ।